ନମସ୍କାର, ଫିର୍ ଘେ ଆପଣମାନକେ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଚାଲୁନ୍ ଜାନମା, ଆଜି ଆପଣମାନକୁ ଜଣାମା ଯେ ଆପଣଙ୍କର କେନ୍ ଆକାଉଣ୍ଟରେ DBT ମୋଡ୍ଟା ଆକ୍ଟିଭ୍ ଅଛେ, ଆଧାର ସିଡିଂ ହେଇଛେ, ସେ ବାବଦରେ ଆଜି ଜାନମା। ତ ସେଥିର୍ ଲାଗି ପହେଲା ଆପଣକେ କହି ରଖୁଛେଁ, ଆପଣମାନଙ୍କର ଆଧାର କାର୍ଡ଼େ ମୋବାଇଲ୍ ନମ୍ବରଟା ଲିଙ୍କ୍ ହେଇଥିବା ଜରୁରୀ ଏ, ନାଇଁ ହେଲେ ଏଇଟା ଚେକ୍ ନାଇଁ ହେଇପାରେ। ତ ସେଥିର୍ ଲାଗି କାଁ କରବେ, ଆପଣ ଗୁଟେ ଆପଣ ମୋବାଇଲ୍ କିମ୍ବା ଲ୍ୟାପଟପ୍ କିମ୍ବା କମ୍ପ୍ୟୁଟର, ଯେକୌଣସି ଗୁଟେ ବ୍ରାଉଜର୍କେ ଯିବାକେ ପଡ଼ବା। ତ ଚାଲୁନ୍ ଆମେ ଯିମା ବ୍ରାଉଜର୍କେ ଆଉ ସେନେ ସିଧା ସିଧା ଆପଣମାନକେ ଦେଖେଇ କରିକି ଦେଖେଇଦେମା। ତ କାଣା କରବେ, ଆପଣମାନେ ନିଜର ମୋବାଇଲର କିମ୍ବା ଲ୍ୟାପଟପ୍ର ବ୍ରାଉଜର୍କେ ଯାଇକରି ସେନେ କାଣା କରବେ, ଟାଇପ୍ କରବେ UIDAI login. UIDAI login type କରିକରି ସେଟାକେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଆପଣଙ୍କର ସ୍କ୍ରିନ୍ ସାମ୍ନାରେ ଆସବା UIDAIର ଅଫିସିଆଲ୍ ସାଇଟ୍। ତ ଫିର୍ କେ ସେନେ ଆପଣମାନେ କାଣା କରିବେ, କ୍ଲିକ୍ କରିଦେବେ UIDAIର ଅଫିସିଆଲ୍ ସାଇଟ୍ ଉପରେ। ସେଟା ଫିର୍ ପ୍ରୋସେସିଂ ହେଇକରି ଆଉ ଗୁଟେ ନୂଆ ସାଇଟ୍କେ ରିଡାଇରେକ୍ଟ ହେଇଯିବା। ସେନେ ବିଭିନ୍ନ ପ୍ରକାର ଭାଷା ଦେଇଥିବା, ଆପଣ ଯେନ୍ ଭାଷା କମ୍ଫର୍ଟେବଲ୍ ଲାଗ୍ବା ସେ ଭାଷାକେ ବାଛବେ। ତ ସେଟାକେ ଆପଣ ଇଂଲିଶରେ ଚୁଜ୍ କରିଦେମା। ଇଂଲିଶ ଥି ବାଛଲା ପରେ ସେଟା ଫିର୍ ଘେ ପ୍ରୋସେସିଂ ହେଇକରି ଆଗ୍କେ ଗୁଟେ ନୂଆ ସାଇଟ୍କେ ପଲାବା। ଆପଣମାନଙ୍କର ଗୁଟେ ନୂଆ ଡ୍ୟାସବୋର୍ଡ଼ ଦେଖାବା। ଚାଲୁନ୍, ପ୍ରୋସେସିଂ ହଉଛେ, ନେଟ୍ ସ୍ଲୋ ଅଛେ ବା ସାଇଟ୍ ସ୍ଲୋ ଅଛେ, ସେଥିର୍ ଲାଗି ଆସ୍ତେ ଆସ୍ତେ ପ୍ରୋସେସିଂ ହଉଛେ। ତ ପ୍ରୋସେସିଂ ହେଲା ପରେ ଆପଣମାନକେ ଜଣାମା କାଣା ହେବା ଆଗ୍କେ ଯେ। ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥଉନ୍, ଲାଇକ୍ କରିଥଉନ୍ ଆଉ ସେୟାର ମଧ୍ୟ କରିଥଉନ୍। ପ୍ରୋସେସିଂ ହେଇକରି ଗୁଟେ ନୂଆ ଡ୍ୟାସବୋର୍ଡ଼ ଦେଖାଯିବା, ଇଣ୍ଟରଫେସ୍ଟା ଏନ୍ତା ଦେଖାଯିବା। ତାପରେ ଆପଣ ମୋବାଇଲରେ ସେଟା କାଁ କରବେ, ଖୋଲେଇ ଦେବେ, ଉପରକେ ଉପର ଖୋଲେଇ ଦେବେ, ଖୋଲେଇ ନେବେ। ଖୋଲେଇ ନେଲା ପରେ ଆପଣଙ୍କର ସାମ୍ନାରେ ଆସବା ଗୁଟେ ଗେଟ୍ ଆଧାର ବୋଲିକରି। ତ ଗେଟ୍ ଆଧାରକେ ଫିର୍ ସେଟା ଖୋଲେଇ ନେବେ। ଖୋଲେଇ ନେଲା ପରେ ଦେଖବେ ଯେ ହେନେ ଗୁଟେ ଅଛେ ଡାଉନଲୋଡ଼ ଆଧାର। ତ ଆପଣମାନେ କାଣା କରବେ, ସେ ଡାଉନଲୋଡ଼ ଆଧାର ଉପରେ କ୍ଲିକ୍ କରବେ। ଯେତେବେଲେ କ୍ଲିକ୍ କରବେ, ଫିର୍ ସେଟା ଗୁଟେ ନୂଆ ସାଇଟ୍କେ ରିଡାଇରେକ୍ଟ ହେଇଯିବା ଆଉ ଆପଣଙ୍କ ସାମ୍ନାରେ ନୂଆ ପେଜ୍ଟେ ଓପନ୍ ହେଇଯିବା। ତ ଦେଖବେ ସେନେ ମାଇ ଆଧାର ଅଛେ, ଡେବା ଆଡ଼କେ ମାଇ ଆଧାର ବୋଲି ଗୁଟେ ଅଛେ। ଏନେ ଆଧାର ନମ୍ବର ଆଉ କ୍ୟାପଚା ବୋଲଛେ। ଆମେ ଏନେ କିଛି କରବାର୍ ନାଇନ। ଆପଣମାନେ କାଣା କରବେ, ଡେବା ଆଡ଼େ ଉପରକେ ଅଛେ ଡାସବୋର୍ଡ଼ ବୋଲି ଗୁଟେ ଅପସନ୍ ଅଛେ। ଆପଣ କାଣା କରବେ, ସେ ଡାସବୋର୍ଡ଼ ଉପରେ କ୍ଲିକ୍ କରବେ। ଡାସବୋର୍ଡ଼ ଉପରେ କ୍ଲିକ୍ କରବେ, welcome to ମାଇ ଆଧାର ବୋଲି ଗୁଟେ ଫିର୍ ନୂଆ ପେଜ୍ଟେ ଓପନ୍ ହେଇଯିବା। ସେନେ ଦେଖବେ ଗୁଟେ ଆଙ୍ଗୁଠି ଚିହ୍ନ ଥିବା ଆଉ ଲଗ୍ଇନ୍ ବୋଲି ଲେଖା ହେଇଥିବା। ତ ସେନେ ଲଗ୍ଇନ୍ ୱିଥ୍ ଆଧାର OTP ଅଛେ, ସେଠାନେ ଆପଣମାନେ କାଣା କରବେ କି ସେନେ କ୍ଲିକ୍ କରବେ, ଲଗ୍ଇନ୍ ଉପରେ କ୍ଲିକ୍ କରବେ। ଲଗ୍ଇନ୍ ଉପରେ କ୍ଲିକ୍ ହେଲା ପରେ ଫିର୍ ଗୁଟେ ଆପଣମାନକେ ନୂଆ ପେଜ୍ଟେ ଦେଖାବା ଏନେ। ଚାଲୁନ୍ ଲଗ୍ଇନ୍ ଉପରେ କ୍ଲିକ୍ କର୍ମା, ସେଟା ପ୍ରୋସେସିଂ ହେଇକରି ଫିର୍ ଆପଣକେ ନୂଆ ସାଇଟ୍ ଦେଖାବା। ତ ଇନେ ଲଗ୍ଇନ୍ ୱିଥ୍ ଆଧାର OTP ଅଛେ, ଆଉ ସେନେ କାଣା କରୁଛେ, ଏଣ୍ଟର ଆଧାର ନମ୍ବର କରୁଛେ, ଆଉ ତଲେ ଅଛେ ଏଣ୍ଟର କ୍ୟାପଚା। ତ ଆପଣ ଇନେ କାଣା କରବେ, ନିଜର ଆଧାରକେ ଇନେ ଟାଇପ୍ କରିଦେବେ। ଚାଲୁନ୍, ମୁଇଁ ମୋର୍ ଆଧାରକେ ଟାଇପ୍ କରିକରି ଆପଣକେ ଦେଖେଇ ଦଉଛେଁ। ତ ଆଧାରକେ ଟାଇପ୍ କରିଦେଲା ପରେ ତଲେ ଗୁଟେ କ୍ୟାପଚା ଅଛେ, କାଣା ଅଛେ, ଏଣ୍ଟର କ୍ୟାପଚା ବୋଲୁଛେ। ସେନେ ବି କ୍ୟାପଚା ଯେନ୍ତା ଯେନ୍ତା ଲେଖା ହେଇଥିବା ଆଜ୍ଞାମାନେ ସେନ୍ତା ସେନ୍ତା ଲେଖିଦେବେ। ତ କ୍ୟାପଚାକେ ଲେଖିକରି ଆପଣ ଯେନ୍ତା ଲେଖା ହେଇଥିବା ସେନ୍ତା ସହି ହିସାବେ ଲେଖିଦେବେ। ଚାଲୁନ୍, ମୁଇଁ ଆପଣକେ ଲେଖିକରି ଦେଖେଇ ଦଉଛେଁ। ତ ତାପରେ କାଣା କରବେ, ଲଗ୍ଇନ୍ ୱିଥ୍ OTP କାଣା କରବେ, ଲଗ୍ଇନ୍ ୱିଥ୍ ଉପରେ କ୍ଲିକ୍ କଲା ପରେ successfully generated to one time password, enter OTP ଲେଖବା। କାଣା କରବା, ଯେନ୍ ମୁଇଁ ଆପଣଙ୍କୁ ଆଗରୁ କହିଛେଁ, ଆପଣ ଯେନ୍ ମୋବାଇଲ୍ ନମ୍ବରଟା ଲିଙ୍କ୍ ଥିବା ଆଧାର କାର୍ଡ଼, ସେନିକେ ଗୁଟେ ମେସେଜ୍ ପଲେଇ। ଦେଖୁନ୍, ଏଇଟା ମୋର୍ ମୋବାଇଲ୍କେ ମେସେଜ୍ ଆସଲାନ, OTP ଆସଲାନ। ତ ସେଟା କପି କରିନେବେ, କପି କରି କରି ସେନେ ଲେଖିଦେବେ, ପେଷ୍ଟ କରିଦେବେ। ପେଷ୍ଟ କଲା ପରେ କାଣା କରିବେ, ଲଗ୍ଇନ୍ ଉପରେ କ୍ଲିକ୍ କରିଦେବେ। ତ ଯେତେବେଲେ ଲଗ୍ଇନ୍ କରିଦେବେ, ଆପଣକେ ସର୍ଭିସେସ୍ ଅଛେ, ବିଭିନ୍ନ ପ୍ରକାର ସର୍ଭିସ୍ ଅଛେ। ଇନେ ଦେଖିପାରବେ, ଆପଣଙ୍କର ଖେଇ ଆଡ଼କେ ଉପରେ ଅଛେ, ଆପଣଙ୍କର ଫଟୋ ଦେଖାବା। ସେନେ କ୍ଲିକ୍ କଲେ ଆପଣଙ୍କର ଆଧାର କାର୍ଡ଼ ଯାରଟା ଲଗ୍ଇନ୍ କରିଥିବେ ତାରଟା ସବୁ ଦେଖାବା। ଏଇଟା ମୋରଟା ମୁଇଁ ନିଜେ ଲଗ୍ଇନ୍ କରିଛେଁ ଆପଣମାନକେ ଦେଖାବାର୍ ଲାଗି। ତ ସେନେ କାଁ କରବେ, ଦେଖବେ ତଲକେ ଖୋଲେଇ ଦେଲା ପରେ ଦେଖବେ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ବୋଲି ଗୁଟେ ଅଛେ। କାଣା ଅଛେ? ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଅଛେ। ତ ସେ ଉପରେ ଆପଣମାନେ କାଣା କରବେ? କ୍ଲିକ୍ କରବେ। ଯେତେବେଲେ ଆପଣ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଉପରେ କ୍ଲିକ୍ କରବେ, ସେତେବେଲକେ ଫିର୍ ପ୍ରୋସେସିଂ ହେଇକରି ଆପଣମାନକେ ଦେଖେଇଦେବା ଯେ ଆପଣଙ୍କର କେନ୍ ବ୍ୟାଙ୍କରେ ସିଡ଼ିଂ ଅଛେ, ଆଧାର ମୋଡ଼୍ଟା, DBT ମୋଡ଼୍ଟା, ଯେନ୍ ଆଧାର ସିଡ଼ିଂଟା କେନ୍ ବ୍ୟାଙ୍କରେ ଆପଣଙ୍କର ଆକ୍ଟିଭ୍ ଅଛେ। ତାପରେ ଦେଖୁନ୍, ଏନେ ଦେଖେଇଦେଲା, "Congratulation, your Aadhaar has been mapping here." ତ ବ୍ୟାଙ୍କ ନେମ୍, ଆଧାର ନମ୍ବର ଅଛେ, ଏ କାଣା ଲେଖବା କି "Congratulation, your Aadhaar bank mapping has been done." ତ ଆଧାର ନମ୍ବର ଅଛେ, ଆଧାରର ଚାରଟା ଅକ୍ଷର, ଲାଷ୍ଟ ଚାରଟା ଅକ୍ଷର ଥିବା। ତାପରେ ବ୍ୟାଙ୍କ ନାଁ ଲେଖା ହେଇଥିବା। ଏଇଟା ଦେଖୁନ୍, ଇଣ୍ଡିଆ ପୋଷ୍ଟ ପେମେଣ୍ଟ ବ୍ୟାଙ୍କ ଅଛେ। ତାପରେ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଆକ୍ଟିଭ୍। ତା ତଲେ ତଲକେ ଅଛେ ଲାଷ୍ଟ ଅପଡେଟେଡ୍ ଡେଟ୍, ଯେନ୍ ଦିନ ଅପଡେଟ୍ ହେଇଛେ ଏଇଟା, ସେ ଡେଟ୍ ଦେଖେଇଦେବା। ଏଇଟା ହଉଛେ 19/2/2024, ବେଶୀ ଦିନ ନାଇଁ ହେ, 2024ରେ ଏକା ହେଇଛେ। ତ ଆପଣମାନେ ଜାଣିପାରିଲେ କେନ୍ତା କରି ଆପଣମାନଙ୍କର କେନ୍ ବ୍ୟାଙ୍କରେ ଆପଣଙ୍କର DBT ମୋଡ଼୍ଟା ଆକ୍ଟିଭ୍ ଅଛେ, ଜାଣିପାରିଲେ। ତ ଧନ୍ୟବାଦ, ଭିଡ଼ିଓକେ ଦେଖୁନ୍ ଆଉ ସେୟାର।